ଏ ମଗ୍ ଅଛେ, ବାଲ୍ଟିନ୍ ଅଛେ, ଗଞ୍ଜ ଅଛେ, ମା ମାଉସୀ ମାନେ ଆସ। ଏ ଲେ ଲେ ଲେ। ଏ ମଗ୍ ଅଛେ, ବାଲ୍ଟିନ୍ ଅଛେ, ଗଞ୍ଜ ଅଛେ, ମା ମାଉସୀ ମାନେ ଆସ। କେ ମା ମାଉସୀ ମାନେ, ଭାଇ ମାନେ ଘିନି ଆସ। ହଁ ଆଜ୍ଞା, ବାଲ୍ଟିନ୍ କେତେ ଲେଖା ହୋ? ବାଲ୍ଟିନ୍, ବାଲ୍ଟିନ୍, ର, ଦମ ଧର, ଦମ ଧର, ଦମ ଧର, ଦମ ଧର। ବାଲ୍ଟିନ୍, ବାଲ୍ଟିନ୍ ଇଟା 50 ଟଙ୍କା, ସୁଆଟା 25 ଟଙ୍କା। ଏ ଖାଲି ଏ ମୋର୍ ଧନ, ମୋର୍ ପୁତା। ବାଲ୍ଟିନ୍ ନେବୁ? ମୋର୍ ଝିକେ ଦିଅ, ମୋର୍ ଝିକେ ଦିଅ। ଆରେ, ତମର୍ ଟୁକେଲ୍, ତମର୍ ଟୁକେଲ୍ ନ ପଇସା ନାଇଁ ନା, ଝୁମଝୁମି ନାଇଁ, ମୋର୍ ପୁତା। ଓଗୋ, ଝୁମଝୁମି ନାଇଁ। ଆଉ କିଛି ନେବୁ ବେଟା? ଇଟା, ଇଟା ରଖ। ଏଟା, ଇଟା, ତାର୍ ଲାଗି ଦେମି ଇଟା, କାନ୍ଦୁଥିଲା, ହଁ। ବାଲ୍ଟି ଗୁଟେ ମାଗୁଛ, ବାଲ୍ଟି। ଏ ମଗ୍ ଅଛେ, ବାଲ୍ଟିନ୍ ଅଛେ, ଗଞ୍ଜ ଅଛେ, ମା ମାଉସୀ ମାନେ ଆସ। ଏ ମଗ୍ ଅଛେ, ବାଲ୍ଟିନ୍ ଅଛେ, ଗଞ୍ଜ ଅଛେ, ମା ମାଉସୀ ମାନେ ଆସ। ଏ ଛୁଆମାନେ, ଇ ବାଲୁର୍ ଛୁଆ ଯୁଡ଼େ ଦେଖ ତ ମା, ସକାଲୁ ବଇଛନ୍ ଯେ ଏତ୍କି ବେଲ୍ ତକ୍। ମୁଇଁ ଇଟା ଚାଇନ୍ ହିଡ଼ିଗଲା ବୋଲିକରି ଦେଖିନି ଯେ ସିନା ଇଟା ଇହାଦେ ଛୁଆମାନକୁ ଅନୁମାନ କରନି। କେନୁ ଏଇଛ ରେ ଛୁଆମାନେ ତୁମେ ଦୁଇଟା? ଏ ମା, କେନୁ ଏଇଛୁ ବେଟା? ଏ ଛୁଆମାନେ, ଖାଇଲନ କି ନି ପୁତା? ନାଇଁ ଖାଇବାର ଆମେ ସକାଲୁ। କିଛି ନି ଖାଇବାର ବୁଆ? କିଛି ନି ଖାଇବାର। ଆର୍ ବିସ୍କୁଟ ଖା, ତୁଇ ଖା ତ ପୁତା, ଖା। ଖା, ବିସ୍କୁଟ ଖା ମା, ଖା। ଖାଇଦେ ପୁତା, ଖାଇଦେ, ଖାଇଦେ। ଖାଇଦେ ମୋର୍ ମା, ଖା। ବିସ୍କୁଟ ଖା ମା, ବିସ୍କୁଟ ଖା। ଚେନ୍ ହିଟି ଗଲା ବୋଲିକରି ସାଇକେଲର ମୁଇଁ ସିନା ଦେଖି ପାଇନି, ଇଟା ସକାଲୁ ଦେଖିଥିନି ତମକୁ ମୁଇଁ। ଅନୁମାନ ନି ମୋର୍। ଓ ଭଗବାନ। ଚାଲ, ମୋର୍ ଘରେ ରହବ, ଚାଲ ପୁତା, ଚାଲ। ରାଏତ୍ ଅନ୍ଧାର ହେଇଗଲାନ ଛୁଆମାନେ। ଆ ମୋର୍ ପୁଅ, ଆ ବସ୍। ମୋର୍ ମା ରେ, ମୋର୍ ବୁଆ ରେ, ମୋର୍ ସବୁ ରେ। ହଏ ରେ, ନାଇଁ ମା, ନି କାଁ, ନାଇଁ ବେଟା, ହେଲା ବେଟା, ହେ ନା, ଆମର୍ ଘରକେ ଆନା, ହେଁ? ବସ୍ ବା। ନା ରେ ମା, ଆମର୍ ଘରକେ ଆସିଗନା ବେଟା, ହଁ ବେଟା। ଆରେ ଶିଖା ବେଟା, ଆରେ ମୁନ୍ନା ବେଟା, ଆଛେ ରେ ମୋର୍ ମା, ମୋର୍ ଶିଖା। ହଁ, ମୋ ମାମା ରେ, ମୋର୍ ରାନୀ। ହଁ ମାମା, ମୋର୍ ଧନ, ମୋର୍ ପୁତା କେତେ ସୁନ୍ଦରୀ ଦିଶଛେ ରେ ପୁତା। ବାପା! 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 ବାପା, ବାପା, ବାପା। ହେ ଭଗବାନ, କାଣା କଲୁ ପ୍ରଭୁ ମତେ ଇଟା? ନାଇଁ ବାପା, ତମେ ଚିନ୍ତା ନି କର। ଏଇ ମୁଇଁ ବିକି ଯିମି ବାପା, ଏଇ ମୁଇଁ ବିକି ଯିମି। ମା, ଦାଦା ସତେ ଗଲା କେଁ ରେ? ଏଡ଼କି ଛୋଟ୍ ବେଲୁ ଏଡ଼କି ଭାର୍ ଗୁଟେ ତାହାକେ ମୁଇଁ ଦେନି। ଏ ମହାପ୍ରଭୁ, ଛୁଆମାନଙ୍କୁ, ଦୁଇଟା ଛୁଆକେ ମୁଇଁ ପୁଷୁଥିଲି, ଦେଖ ମୋର୍ ଜୀବନ ଦେଖ। ଛୁଆ ମୋର୍ ଲାଗି ପଏସା କମେଇ ଗଲା, ଛୁଆ ଫେରି ସାମାନ ଧରିକରି ବିକି ଗଲା ରେ ମା। ମଗ୍ ଅଛେ, ବାଲ୍ଟିନ୍ ଅଛେ, ଡାଲିଆ ଅଛେ, ମା ମାଉସୀ ମାନେ ନେଇ ଆସ। ମଗ୍ ଅଛେ, ବାଲ୍ଟିନ୍ ଅଛେ, ଡାଲା ଅଛେ, ମା ମାଉସୀ ମାନେ ନେଇ ଆସ। ଏ ଜୀବନ ତୁଇ କେତେ କନ୍ଦାସୁ, ଏ ଜୀବନ, ଏ ଜୀବନ ତୁଇ କେତେ କନ୍ଦାସୁ, କାହାର ଲାଗି ହସି ଖୁସି, କାହାର ଲାଗି ଦୁଃଖ ଦେସୁ, କାହାର ଲାଗି ହସି ଖୁସି, କାହାର ଲାଗି ଦୁଃଖ ଦେସୁ, କାହାର ଲାଗି ଦୁଃଖ ଦେସୁ। ଏ ଜୀବନ, ଏ ଜୀବନ ତୁଇ କେତେ କନ୍ଦାସୁ। ତୋର୍ ଲାଗି ଦୁନିଆଟା ଖେଲ ଘର ସିନା, ସମିଆକେ ଜାନି ତୁଇ ଖେଲୁଛୁ ଖେଲନା। ଏ ଜୀବନ, ଏ ଜୀବନ ତୁଇ କେତେ କନ୍ଦାସୁ। ଏ ଜୀବନ, ଏ ଜୀବନ ତୁଇ କେତେ କନ୍ଦାସୁ, ତୁଇ କେତେ କନ୍ଦାସୁ, ତୁଇ କେତେ କନ୍ଦାସୁ। ନି ସେ। ଆମର ସବକର୍ ଲାଗି ଖାନା ବି ଆନିଛେଁ। ଖାଇବାଟା ବି ଆନିଛୁ ମୋର୍ ବୁଆ। କାଣା ଆନିଛୁ ରେ ବା? କାଣା ଆନିଛୁ ରେ ବା? ସିଙ୍ଗଡ଼ା ଆନିଛେ। ହଁ, ଖାଇମି ମୁଇଁ। ମୁଇଁ ଖାଇମି, ମୁଇଁ ଭାତ ଖାଇମି। ସଭେ ମିଶିକରି ଖାଇମା ପୁତା। ତୁଇ ବି ବସ୍, ତୁଇ ବି ବସ୍, ତୁଇ ବି ବସ୍। ସିଙ୍ଗଡ଼ା ଖାଇମା ପୁତା, ସିଙ୍ଗଡ଼ା ଖାଇମା ପୁତା। ତୁଇ ବି ଖା ମୋର୍ ବୁଆ। ସଭେ ଖାଇମା ବୁଆ। ସଭେ ଖାଇମା। ତୁଇ ବି ଖାଇମା। ସଭେ ଖାଇମା। ଏ ବେଟା, ତୁଇ ବଡ଼ ହେଇଗଲୁ ନ ବେଟା। ତୁଇ ଫେର୍ ସାମାନ ବିକି ଜାନଲୁ ନ ରେ ମୋର୍ ପୁଅ। ମୁଇଁ ଛୁଆ ଯୁଡ଼େକେ ପାଇଗଲି, ଅନାଥ ଛୁଆ ଯୁଡ଼େକେ ପାଇଗଲି, ମୋର୍ ବୁଆ। ଖାଇମି, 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 ଓଏ ରେ, ମୋର୍ ମା ରେ, ସ୍କୁଲ ଯିମା ବେଟା, ହେଁ? ହଁ ପୁତା। ହଁ। ଏ ବା ମୁନା, ଏ ମା, ଆମର୍ ଶିଖାର୍ ଆଜି ପହେଲା ଦିନ ସ୍କୁଲ। ମୁନା, ନେଇକରି ଯିବୁ ନନୀକେ ବେଟା, ହେଁ? ନି କାନ୍ଦବୁ ପୁତା। ଯା ମୋର୍ ଧନ, ଯା, ଯା ମା, ଯା, ଯା ପୁତା, ଯା। ଶିଖା। ହଁ ଦାଦା। କଲେଜ ଆସିଗଲା ବନି ତୋର୍? ହଁ, ହଁ, ଯାଉଛେ, ଯାଉଛେ। ଆଜ୍ କଲେଜର ତୋର୍ ପହେଲା ଦିନ। ମନ୍ ଧ୍ୟାନ ଦେଇକରି ପାଠ୍ ପଢ଼ବୁ ବନି। କେନ୍ ସୁବିଧା ଅସୁବିଧା ମତେ ଫୋନ୍ କରବୁ, ହାଁ? ହଁ, ହଁ। ମୁଇଁ ଯାଉଛେଁ। ଶିଖା। ହଁ। କେନ୍ତା ରେ ଆଜ୍ ଏତେ ଲେଟ୍? କିଛି ନାଇଁ ସେ ବୋ, ଚାଲ୍, କ୍ଲାସ୍ ଲେଟ୍ ହେଲାନ, ଜଲ୍ଦି ଟିକେ ଯିମା। କପି ସବୁ ଆଣିଛୁ? ହଁ, ଆଣିଛେଁ, ଚାଲ୍। କାଣା ବୋ ପିଲେ, ସବୁବେଲେ ଇ ମୋବାଇଲ ଫୋନରେ ବିଜି। ଆଏଜ୍ ପରେ ଆମର୍ କଲେଜକେ ଫ୍ରେସର ମାନେ ଆଉଛନ୍, ଚାଲ ତାହାକର ଇଣ୍ଟ୍ରୋ ନେମା। ଇ ତ ଫୋନରେ ଗପୁଛେ ବୋ। ଇତାକେ ଏନ୍ତା କହେଲେ ନି ଶୁନେ। ଏ। ବିଜଲି, ଏତେ ରାତି କାହିଁ ରେ? ଏକ୍ଚୁଆଲି କଥା କାଣା କି ମା ଲାଗି ମେଡିସିନ ଆନବାର୍ କେ ଯାଇଥିଲି। ହଉ, ଠିକ୍ ଅଛେ, ଚାଲ୍ ବସ୍, ଚାଲ୍ ଘରେ ଛାଡ଼ିବି, ଚାଲ୍। ହଉ, thank you. ହଉ, ଠିକ୍ ଅଛେ, ମୁଇଁ ଚାଲଲି। ଏଇ, ପାଗଲ ପୁଗଲା ହେଲୁନ କାଏଁ? ଏ, କାଁ ବୋଲୁଛୁ? ମୋର୍ ଗୁଟେ ନନା ଅଛେ, ବିଜଲି ବେଲେ ସବ୍ ଜାନସନ୍। ଓହୋ। ବିଜଲି ଯେନ୍ ଏରିଆକେ ଯାଏସି, ସେ ଏରିଆ ପୁରା ଝଲସୁଥିସି। ହେଥିର୍ ଲାଗି ବିଜଲିକେ ଘାଏ ଘାଏ କରେଣ୍ଟ ମାରସି ନାଇଁ କେଁ? ଛାଡ଼, ଛାଡ଼, ମୋର୍ ରାସ୍ତା ଛାଡ଼, ମୁଇଁ ଯାଉଛେଁ। ଯିବୁ ଯେ, ମୋର୍ ବି ବଡ଼ଖା କାମଟେ ଅଛେ। କାଁ କାମ କହ? ତୁଇ କାଏଁ କାମ କରି ପାରବୁ ରେ ମୋର୍ ରାଜା, କହ? ଛାଡ଼ ବୋ। ହେଲା ବୋ, ହେତେ ରାଗ ହ। ବେଶୀ ରାଗ ନି ହ ବୋ। ଲେ, କୁସେର୍ ଗୁଟେ ଖା, ମୁହଁ ମିଠା କର। ଛାଡ଼, ଛାଡ଼, ମୁଇଁ ଯାଉଛେଁ। କାଁ ହେଲା ବୋ ତାକେ? ପଚରା। ଏ, କାଁ ହେଲା ବୋ? ଛାଡ଼ ବୋ, ତତେ ଆଉ କଥା ପଦେ ବି କହି ନି ହେଲା। କାଣା କଲୁ ବୋ? କାଁ କେନ୍ତା କହୁଛେ? କାଲି ଯାହା ବି ହେଲା, କିଛି ଭଲ୍ ନି ହେଲା। ମତେ ସରି ନି କହେଲୁ, ଛାଡ଼, ସେଟା କିଛି କଥା ନି। ହେଲେ ସେ ତାର୍ କପି ଆନିକରି ମତେ ପିଟଲୁ, ସେଟାକେ ତ ସରିଟେ କହବାର୍ ଥିଲା ନା। ଠିକ୍ କହୁଛେ ବୋ, ତୁଇ ତାହାକେ ଯେନ୍ତା ହେଲେ ବି ସରି କହବାର୍ ଥିଲା। ତୁଇ ସିନିୟର ବୋଲି ସେ ତତେ କିଛି ନି କହି, ବଟ୍ ତତେ ସରି କହବାର୍ ଥିଲା। ହେଟା ସେ ଟୁକେଲ୍ ଯାର୍ ବୁକ୍ ଆନିକରି ମତେ ପିଟିଥିଲୁ। ଯା, ଯା। ଆକ୍ଚୁଆଲି, କାଲିର୍ ଇନସିଡେଣ୍ଟ ଲାଗି ତମକୁ ମୁଇଁ ସରି କହବାର୍ ଲାଗି ଚାହୁଁଥିଲି। So I'm sorry, ହଁ। ବଲ୍ଟା ଦିଅ। ବଲ୍? ହଁ। ଯଦି ଖେଲି ନା ଆସବାର୍, ତ କାଏଁ ଯେ ଖେଲୁଛ? ଓ ହ୍ୟାଲୋ, ମୁଇଁ ତୁମର ସିନିୟର, ରେସ୍ପେକ୍ଟ ଦେ ଶିଖ। ହେଥିର୍ ଲାଗି ତ କିଛି ନାଇଁ କହବାର୍। ହେ, ଟାଇମ୍ ୱେଷ୍ଟ ନି କର, ବଲ୍ଟା ଦିଅ, ଖେଲମୁ ଆମେ। ଦିଅ, ଦିଅ, ଦିଅ। ଦିଅ ଜଲଦି। ଲାଗିଛେ ମତେ ବି ତୋର୍ ମହନୀୟଠା, ମହନୀୟଠା ରେ। ଛାତି ତଲେ ଲେଖିଦେଲି ତୋର୍ ନାଁ ମୁଇଁ ଧୀରେ ଧୀରେ। ମନ ମୋର୍ କାନେ କହି ଯାଉଛେ ପ୍ରେମ୍ ହେଲା ରେ, ପ୍ରେମ୍ ହେଲା ରେ। ମୋରି ଖରା ଛିଉଛି ମତେ। ହୋ ଝୁମୁରା ନାଇନ ରାତି, ଜନ୍ ଦେଖି ଯାଏସି ବିତି, ତୋର୍ ମୁହୁଁ ମତେ ଜନ୍ ଭିତିରେ କାଏଁ ଦିଶୁଛେ ସାଥୀ। ଯେନ୍ ଦିନ ତତେ ନାଇଁ ଦେଖିଲି, ଦିନ୍ ନାଇଁ ସରେ। ମନେ ମନେ ଖୋଜୁଥିସି କେତେରେ, ମନ୍ ଝୁରି ମରେ। ଲୁଭାନି ଚାହନି ତୋର୍ ମହୁନୁ ମିଠା ଲାଗିଛେ, ମତେ ବି ତୋର୍ ମହନି ଅଠା, ମହନି ଅଠାରେ। ଛାତି ତଲେ ଲେଖିଦେଲି ତୋର୍ ନାଁ ମୁଇଁ ଧୀରେ ଧୀରେ। ମନ ମୋର କାନେ କହି ଯାଉଛେ, ପ୍ରେମ ହେଲା ରେ, ପ୍ରେମ ହେଲା ରେ। ଏ ମୋର୍ ରାଜା, କାହିଁ ଚାଲଲ ଗୋ? ଛାଡ଼, ଛାଡ଼, ମୋର୍ ରାସ୍ତା ଛାଡ଼ ବୋ। ହେତେ ଦିନୁ ତମକୁ ଇସାରା ଦଉଛେଁ, ଥରେ ହେଲେ ମୋର୍ ଇସାରାକେ ବୁଝ ତ। ଓହୋ। ଆଜିକାଲି ଛୁଆମାନେ ତାଙ୍କର୍ ରଜାମାନଙ୍କର୍ ସାଙ୍ଗେ ପୁରା ଭାଉଁର୍ ଭାଉଁର୍ କିନ୍ଦରୁଛନ୍। ତମେ କେନ୍ତା ରଜା ଅଛ ଯେ ତୁମର୍ ରାନୀ ପାଖେ ଥାଇକିରି ବି ତୁମେ ବିଲକୁଲ ଚିହ୍ନି ନାଇଁ ପାରବାର୍। ଛାଡ଼, ଛାଡ଼। ଆମର୍ ଶିଖାକେ କଲେଜର ଗୁଟେ ପିଲା ସାଙ୍ଗେ ବୁଲୁଥିବାର୍ ଦେଖଲି, କେତେ ଲାଡ଼ ଗେଲ ହେଉଥିଲେ। ଉତର, ଉତର। ଛାଡ଼ ତୋର ଇ ଫାଲତୁ କଥା। ମୋର୍ ପ୍ୟାରର କସମ, ମିଛ୍ ନାଇଁ କହବାର୍। ଛାଡ଼, ଛାଡ଼। ଏ ଶିଖା। ହଁ ଦାଦା। ଆଜ୍ କେତେବେଲେ କଲେଜରୁ ଆଇଲୁ ବନି? ଦାଦା। ମତେ ତ ଫୋନ୍ ଫୋନ୍ ନାଇଁ କଲୁ। ମୋର୍ ସାଙ୍ଗ ଗୁଟେ ସାଙ୍ଗେ ପଲେଇ ଆଇଲି ନା, ତ ହେଥିର୍ଲାଗି ତମକେ କଲ୍ ନାଇଁ କଲି। ଚା ଟିକେ ବନେଇ କରି ଆନି ଦଉଛେଁ। ନାଇଁ, ନାଇଁ, ଥାଉ, ଥାଉ। ଲେମ୍ବୁ ପାନି ଟିକେ ବନେଇକି ଆନି ଦଉଛେଁ। ନାଇଁ, ଥାଉ ବୋ। ପାନି ହେଲେ ପିଇଦିଅ। ନାଇଁ ବୋ। କାଁ ହେଲା ଦାଦା? ଆଏଜ୍ ତମର୍ ମନ୍ ବହୁତ୍ ଦୁଃଖ ଅଛେ। ନାଇଁ ରେ ବନି, ଏତ୍କି ଦିନୁ ତୋତେ ଏତ୍କି କରୁଥିଲି, ଆର୍ କେତେ ଦିନ ଗଲେ ତୁଇ ମୋର୍ ପାଖୁ ଦୂରେଇ ଯିବୁ ରେ ବନି, ହେଥିର୍ ଲାଗି ମତେ ବହୁତ ଦୁଃଖ ଲାଗୁଛେ। ମୁଇଁ କାଏଁ ଯେ କାଏଁ ଯିମି? ଆର୍ ଆଏଜ୍ ଏନ୍ତା କାଁ ହେଇଛେ ଯେ ଏନ୍ତା କଥା ମାନେ କହୁଛ? ଏ ବନି, ଅଜୁ କେନ୍ତା ପିଲାଟେ ବୋ? ବହୁତ ଭଲ୍ ପିଲାଟେ ଦାଦା। ପହଲା ଆମର୍ କଲେଜରେ ଭେଟ୍ ହେଇଥିଲା। ସେ ବି ମତେ ବହୁତ ପସନ୍ଦ କରସନ୍। କାଏଲ୍ ଏକା ମୁଇଁ ଅଜୁ ଘରକେ ଯିମି ଆର୍ ତୋର୍ ବିହାର ପ୍ରସ୍ତାବ ପକାମି। ଏବେ ମୋର୍ ବହେନ୍ ଖୁସି ତ? ଏଇ। ଏ ରାଜଶ୍ରୀ, ଆରେ ପାନି ଗିଲାସେ ଦିଅ। ଖାଲି ପ୍ରେମ ବାର୍ତ୍ତା। ଅଜୁ! ହଁ, ମା। ଏ ଅଜୁ, ଏଇଟା ଟିକେ ପିଇକି ଯା। ମୋର ଅର୍ଜେଣ୍ଟ ଅଛେ ମା, ତମେ ଏଇଟା କାଣା ଏଇଟା ସବୁ? ଆରେ ପାନି। ଆରେ ବାବୁ, ତୁଇ ଖାଲି ପେଟେ କାହିଁ ବି ନାଇଁ ଯିବୁ। ଯା ନା, ଟିକେ ଖାଇକି ଟିକେ ପିଇକି ଯିବୁ। ନେ ତ, ନେ, ଏଇଟା ଟିକେ ପିଇ ଦେ। ଆରେ ପାନି ଗିଲାସେ। ଆରେ ଆସେ ବି, ଆରେ ରହ ମ। ତୁମେ ବି ନା ସବୁବେଲେ ଖାଲି। ପିଲା ଟିକେ ପଠେଇ ଦେସି ଟିକେ। ତମର ଅଜୁ ତ ସେ ଏବେ ବହୁତ ହଡ଼ବଡ଼ ହେଇଗଲାନ ହୋ। କାଣା କାମ ଅଛେ ମୁଇଁ ବି ଜାନି ନି ପାରବାର୍ ତାର। ଏବେ ବୋଧେ ଲଭ୍ ଚକ୍କରରେ ବି ପଡ଼ି ଯାଇଛେ। ଦେଖ, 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 ଦେଖ। ପେପରରେ ହେଡଲାଇନ ପାଲଟିଛେ। ଆରେ ନିଅ ପହେଲା। ଆରେ ଦେଖ, ପେପର ଏବେ ହେଡଲାଇନ ପାଲଟି ଯାଇଛେ। ପ୍ରେମ ସମ୍ପର୍କ, କିଏ ପ୍ରେମ କରି ସୁଇସାଇଡ କରିଦେଲାନ, ତ ଅନେକ କଥା। ତମ ପିଲାକେ ଟିକେ ସୁଧାର। ଅଜୁ, ଶୁଣ, ଆରେ ମୋର ଆଁଖକେ ଆଁଖ ମିଲେଇ କରି କହ ତ, ତୁଇ କାହାକେ ଭଲ ନାଇଁ ପାଇ? ମତେ ନେଇ ପଚରଣ ତାକେ କହ, ମୁଇଁ ମା ବୁଝେଇ ଦେ ବାପାଙ୍କୁ, ଏନ୍ତା କେନ୍ତା କରି କହେସନ୍? ତୁମେ ବି ନା, ସବୁବେଲେ ପିଲାକେ କେନ୍ତା କରୁଛ? ଆରେ ରାଜଶ୍ରୀ, ତୁମେ ତାହାକେ ହେଲେ ପଚର, ମତେ ଯଦି ନି କହେଲା, ତମକୁ ତ କହେବା। ସେ କାହାକେ ଭଲ ପାଇଛେ ଯେ? ବୁଝଲୁ ବେଟା, ଆମର୍ ଖାନଦାନୀ କଥା ତ ତୁଇ ଜାନିଛୁ। ତୁଇ ଯଦି ସତେ ଭଲ ପାଇଛୁ, କହିଦେ। ଆମର୍ କିଛି ଅବଜେକ୍ସନ ନାଇଁ ନ। ଆମେ ତ ବରାତ୍ ନେଇକରି ଯିମା। ତୋର୍ ବାପାର୍ ସାଙ୍ଗ ସାଥୀ, ନେତା ମନ୍ତ୍ରୀ କେତେ ଲୋକ୍ ଅଛନ୍। ସେମାନକେ ମୁଠେ ଭଲ୍ କରି ଖାଇବାର୍ ଲାଗି ଦେଇ ପାରବା ତ? ଭଲ୍ କରି ଚର୍ଚ୍ଚା କରି ପାରବା ତ? ହେତ୍କି କଲେ ତ ହେଲା। ସେ ଯଦି ଆମର୍ ଘରକେ ବହ ହେଇକରି ଆଇବା, ଆମର୍ ଘରେ ଝି ନାଇଁ ନ। ସେ ବହ ନାଇଁ, ସେ ମୋର୍ ଝି ହେଇକରି ରହେବା ରେ ବା, ମୋର୍ ଝି ହେଇକରି ରହେବା। ବୁଝଲୁ? ତୁଇ କାଣା ଭାବୁଛୁ ମୁନା? ଆରେ ଶିଖା ପରେ ତୋର୍ ବୁହେନ୍, ତୋର୍ ବୁହେନ୍ର ଖୁସିର୍ ଲାଗି ତୁଇ କାଣା ଏତେ କରି ନି ପାରୁ? କେତେ ଏଲ୍ ଆଡ଼େ ଗେଲେ ବଢ଼େଇଛୁ। ଟିକେ ଭାବିକରି ଦେଖ, ତାର୍ ବିହା ଯଦି ଇ ଘରେ ଠିକ୍ ହେଇଯିବା, ତାର୍ ସବୁ ସପନ ପୂରା ହେଇଯିବା। ତାର୍ ଆଉ କିଛି ଅଭାବ ନି ହୁଏ। ଆରେ ତୋର୍ ବୁହେନ୍ର ଖୁସିରୁ ବଢ଼ିକରି ଆର୍ କାଏଁ ଜିନିଷ୍ ଅଛେ? ଭାଇ ହେଇକରି ବୁହେନ୍ର ଯଦି ମଙ୍ଗଲ ଚିନ୍ତା ନାଇଁ କରବୁ, ତାହେଲେ ଆର୍ କିଏ କରବା? ନାଇଁ ମୁନ୍ନା ନାଇଁ, ତୋର୍ ବୁହେନ୍ର ଖୁସିର୍ ଲାଗି ଦରକାର ପଡ଼ଲେ ତୋର୍ ନିଜକେ ବି ବିକବାର୍ ଲାଗି ପଡ଼ବା। ହଁ, ହଁ, ତୋର୍ ନିଜକେ ବି ବିକବାର୍ ଲାଗି ପଡ଼ବା। ଭାବିନେ ତୁ, ଥରେ ହେଲେ ଭାବିନେ ତୁ, ଦୟା ମାୟା ତୋର୍ କାହାକେ ଦେସୁ। ଏ ଜୀବନ, ଏ ଜୀବନ, ତୁଇ କେତେ କନ୍ଦାସୁ। ଏ ଜୀବନ, ଏ ଜୀବନ, ତୁଇ କେତେ କନ୍ଦାସୁ, ତୁଇ କେତେ କନ୍ଦାସୁ, ତୁଇ କେତେ କନ୍ଦାସୁ। ଆରେ ମୁନା, ତତେ ସକାଲେ ମୁଇଁ ଖୋଜୁଛେ, ତୁଇ ଇନେ ବସିଛୁ? କାଁ ହେଲା ବୋ? ଏ ଛୋଟୁ, ଦୁଇଟା ଚା ଆନ ତ। ଅଟୋ ବିକିଦେଲୁ? କାଁ ବୋଇଲୁ? ତୁଇ ଅଟୋ ବିକିଦେଲୁ? କାଁ ଥିଲି? କାଁ କରବି? ପର୍ ଘରେ ଗୁଟେ ଠିକ୍ ହେଇଛେ ରେ। ସଭିଆ ବୋଲେ ମତେ ବି ବିକି। ଯେ ତୋ ଅଟୋ ବିକବାର କାଁ ଦରକାର ଥିଲା ତ? ଯେ ତୁଇ ଅଟୋ ଯେନ୍ ବିକିଦେଲୁ, ହେଥି କାଣା ତୁଇ ବିହାଘର କରିପାରବୁ କାଁ? ପଇସା ହେଇପାରବା ସେ ପଇସା ତେ? ଯେତେ ଦୂର ଯିବା ଯିବା, ତାଙ୍କର ବାପ ଚେଷ୍ଟା କର। ଯେ ଶୁନ୍ ତ, ତୁଇ ମତେ ଦିନେ କହିଥିଲୁ ବୋ, ସେ ତୋର୍ ବାପାର୍ ଜାଗା ଅଛେ ସେ ଗାଁ ଥି ବୋଲି କହିଥିଲୁ ଘେ। ସେ ଜାଗା ବିକିଦେଲେ ନି କି ତା? ଠିକ୍ ସେ କହିଲୁ, ଠିକ୍ ସେ କହିଲୁ। ଆଏଜ୍ ଏକା ଯିମି, ଆଏଜ୍ ଏକା ଠିକ୍ ସେ। ଠିକ୍ ସୋର୍ କରିଦେଲୁ ରେ ଭାଇ। ମତେ ଆଜି ହିଁ ଯିବାର୍ ଲାଗି ପଡ଼ବା, ମତେ ଆଜି ହିଁ ଯିବାର୍ ଲାଗି ପଡ଼ବା। ଦାଦା। ଦାଦା, କାହିଁ ବାହାରଲ? ଗାଁ ଆଡ଼େ ଟିକେ ଯାଉଛେଁ ବନି। ଗାଁକେ? ଆଏଜ୍ ଭାଇଜୁନ୍ତିଆ ପରେ, କାଲ୍ ସକାଲକେ ଫେର୍ ଉତରାମି ତମକେ। ଆଜି ନାଇଁ ଯ ତମେ। ନାଇଁ ରେ ବନି, କିଛି ନି ହୁଏ, ମୁଇଁ ଯାଉଛେଁ, କାଲ୍ ସକାଲୁ ଏକା ପଲେଇ ଆଏମି। ମୋର୍ ମନେ ବହୁତ୍ ପାପ୍ ଡାକୁଛେ, ତମେ ଆଜି ନି ଯ ତ। ନାଇଁ, ନି ଡର, ମୁଇଁ କାଲି ସକାଲୁ ଏକା ପଲେଇ ଆଏମି। ଉତରାବୁ ଯେ। ନାଇଁ ଯ ତମେ। କିଛି ନି ହୁଏ ବନି, ମୁଇଁ ଯାଇକିରି ପଲେଇ ଏକା ଆଏମି ଜଲଦି। ନାଇଁ ଯାଉନ। ନାଇଁ ବୋ। କାଲକେ ଯିବ। ନାଇଁ, ନାଇଁ, ମୁଇଁ ଯାଉଛେଁ, ଯାଉଛେଁ। ଦାଦା। ଏ ଭାଇ, ଶୁନ ତ ଟିକେ। ଆଚ୍ଛା, ଇ ରାଣାର ଘରଟା କେନ ଅଛେ? ରାଣା ତ ନୂଆ ଫାର୍ମ ହାଉସ୍ଟେ ବନଉଛେ, ସେ ଗାଁ ମୁର୍ସାକେ ଅଛେ, ସେ ଫାର୍ମ ହାଉସ୍ଟା ଗାଁ ମୁର୍ସାକେ ପଲେଇବା। ଠିକ୍, ଧନ୍ୟବାଦ। ଶିଖା, ଆଜି ତ ଅପସେଟ୍ କାଁ ହେଲେ ଅଛ? କିଛି ପଚରଉଛେଁ ପରେ ତମକୁ, କହ, କାଣା ହେଇଛେ ତମକୁ? ଦାଦା ଗାଁକେ ଯାଇଛନ୍। ଗାଁକେ ତ ଯାଇଛନ୍, ଇଥିରେ ଏତେ ଅପସେଟ୍ ହେବାର କାଣା ଅଛେ? ତମେ ନାଇଁ ଜାନି ଅଜୁ। ଦାଦା ଯେନ୍ ଗାଁକେ ଯାଇଛନ୍ ନା, ସେ ଗାଁ ଆମର୍ନୁ ସବୁ କିଛି ଛଡ଼େଇ ନେଲା। ଆର୍ ସେ ଗାଁ ଆଜ୍ ଅଭିଶାପ ପାଲଟି ଯାଇଛେ ଆମର୍ ଲାଗି। ବା! ବା ଗୋ! ବା ଗୋ! ହଁ ପୁତା। ଜଲଦି ଆ, ବାସି ଭାତ ଆନଲି ନ, ଖାଏମା। ହଁ, ହଁ, ଆଉଛେଁ ପୁତା, ବସ ନା, ବସ। ଜଲଦି ଆ ଗୋ ବା। ରହ ରେ ଛୁଏ, କେତେ ହରବର ହେସ ଯେ। ଜଲଦି ଆନ ଗୋ ବା। ଭୋକ୍ ଲାଗଲାନ, ଜଲଦି ଆନୁ। ବସ, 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 ମୁଇଁ ଆଉଛେଁ। ଉଫ୍। ବସ ଜଲଦି। ଭୋକ୍ ଲାଗଲାନ, ବସ ଜଲଦି। ଆରେ ଛୁଏ। ବାସି ଆନିଛ ପୁତେ? ହଁ। ହଁ। ତମର୍ ମା ଥିଲା ଯେ ସମୟା ହେଲେ ତମକେ ଖାଏବାର୍ ଲାଗି ଭାତ୍ ବୁରା ଦେଇ ଦଉଥିଲା। ମୁଇଁ ଯେ ଦିନ୍ ରାଏତ୍ ଇ ଖେତେ ଖଲାଥି ଖଟି ଖଟି ମରୁଛେଁ, ତମକେ ଭାତ୍ ବୁରା ବି ଦେଇ ନି ପାରବାର୍। ଆହା, ମୋର୍ ଛୁଏ, କେନ୍ତା ସୁଖା କାଠ ପଡ଼ିଗଲେନ ଦେଖ ତ, ଆଁ କର ବେଟା। ଲାଗୁଛି ବା। ଟିକେ ସଫା କରିଦେବ। ବୁଝିଲ କେଁ ତ? ବହୁତ ଦିନର ଗୋଟେ ଇଚ୍ଛା ଅଟେ ଦୋସ୍ତ, ଗୋଟେ ଫାର୍ମ ହାଉସଟେ ବନାମା। ଏଇ କୁଆଁରୀ କ୍ରସର ତ ବହୁତ କଲା, ଭଗବାନଙ୍କର ଦୟାରୁ ଠିକ୍ ହେଲା। ମୋର ଗୋଟେ ଇଚ୍ଛାଟେ ଅଛେ ଯେ ଗୋଟେ ଭଲ୍ ଫାର୍ମ ହାଉସଟେ ବନାମା। କର୍ମା, ନିହାତି ଦରକାର। ଭଲ୍ ଜାଗା ତ ନାଇଁ ମିଲବାର୍, ମୁଇଁ ବି ତୁମେ ବି। ଇଥର ଯେନ୍ତା କରି ଗୋଟେ ଡିସିଜନ ନେମା, ଗୋଟେ ଭଲ୍ ସ୍ପଟଟେ ଫାଇନାଲ କର୍ମା, ଜମିଟେ ଦେଖମା। ତମେ କାଣା ମାଲିକ, ହେତେଟେ ଜାଗା ଦେଖାନି, ଗୁଟେ ବି ଜାଗା ପସନ୍ଦ ନି ଆସଲା? ହଁ ବୋ, ଇ ରାଣାକେ କେନ୍ତା ପସନ୍ଦ, କେନ୍ତା ଅପସନ୍ଦ, ତୁଇ ନାଇଁ ଜାନବାର୍, ହେତେ ଦିନ ମୋର୍ ସାଙ୍ଗେ ବୁଲଲୁ ନ। ଜାଗା ମାଲିକ, ଜାଗା ଦେଖବ, ଫାର୍ମ ହାଉସର ଲାଗି ଏକ ନମ୍ବର ହେଇଛେ। ପହେଲା ନିଅ ତ। ଫାର୍ମ ହାଉସ ଲାଗି ଜାଗା ଅଛେ? ହଁ ମାଲିକ। ପାର୍ଟନର, ଯାଉଁ ଟିକେ ଦେଖୁ ତ, ଦେଖୁ ଆର୍ ଇଥର ବାଧ୍ୟ କର୍ମା। ଯାଉଁ ଗୁଟେ ଯାଉଁ। କକା। ମାଲିକ, ଏଟା ସେ ଜାଗା, ମୁଇଁ ଯାହାର କଥା କହୁଥିଲି କାଲି। ବାସ୍, ଇଟା ହଉଛେ ମୋର୍ ମନ ପସନ୍ଦର ଜାଗା। ବହୁତ ଦିନ ପରେ ଭଲ୍ ଜାଗାଟା ଦେଖାଲା। ଚାଲ ଦେଖମା। ତ ଦେଖ ତ, ବେଟର ହବା ଇଟା। ଇଟା ଆମର ଟୋଟାଲ ଅଛି। ଇଆଡ଼େ ଆମର ୱାଟର ଲେଭେଲ ଠିକ୍ ଆସବା ବୋଲି ଲାଗୁଛି। ବୋଇଲେ ଇନେ ଏକା କରି କର୍ମା। ହାଁ? ଆରେ ପକାମା ତାହେଲେ। ଇଟା ସେ ଜାଗା ମାଲିକ, ଯାହାର କଥା ମୁଇଁ କହୁଥିଲି। ବାସ୍, ଇଟା ମୋର୍ ମନକେ ଛୁଇଁଲା। ଇନେ ଆମର ଫାର୍ମ ହାଉସ୍ ବେଟର ହବା। ଲାଇଟ୍ ଅଛେ, ରୋଡ ପଏଣ୍ଟ ଅଛେ। ତ ଏଇ, ଡାକ ତ, ଡାକ। ଏଇ! ଡାକ, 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 ଡାକ। ହଁ, ଇଆଡ଼େ ମାଲିକ ଡାକୁଛନ୍। ଏ, କାଣା ତୋର୍ ନାଁ? ମୋର୍ ନାଁ ମୁରଲୀ। ଇଆଡ଼େ, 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 ପାଖକେ, ପାଖକେ। ଶୁନ୍ ତ, ଇଟା କାର୍ ଜାଗା ଇଟା? ଇଟା ମୋରଟା ହୁଜୁର। ତୋର ଏକଲାଟା ଅଛେ? ହଏ। ଏ ଶୁନ୍, କେତେ ଏକର ଅଛେ ତୋର? ଇଟା 8 ଏକର 15 ଡିସିମିଲ ଅଛି। ଶୁନ୍, ମତେ ଇ 8 ଏକର ଦରକାର ଅଛେ। ତୁଇ ଜାଗା ଛାଡ଼ି ଦେ। ଯେ ହୁଜୁର, ଇ ଜାଗାକେ ଛାଡ଼ିଦେଲେ ମୋର୍ କିଛି ନି ନ ହୁଜୁର। ଗୁଟେ ଯୁଡ଼େ ମୁଇଁ ନାଇଁ ଶୁନେ। ଗୁଟେ ବୋଲି। ତୁଇ ଶୁନ୍। ରାଣା, ରାଣା ମୋର୍ ନାଁ। ରଘୁବୀର ସିଂ ରାଣା, ଜାନିଛୁ କି ନାଇଁ ଜାନି? ଇ 12 ଖଣ୍ଡ ଗାଁରେ ମୋର୍ ଆଗକେ ଆଁଖ୍ ନାଇଁ ମିଲା। ଆର୍ ତୁଇ ଖୁନ୍ ନାଇଁ ଖୁନ୍। ମତେ ଯେନ୍ଟା ପସନ୍ଦ, ଆର୍ ରାଣାକେ ଯେନ୍ଟା ପସନ୍ଦ, ରାଣା ନେଇକରି ଛାଡ଼ବା। ତୁଇ ଜାଗା ବାଧ୍ୟ ଛାଡ଼। ନାଇଁ ହୁଜୁର, ମତେ ତୁଇ, ମୁଇଁ ନାଇଁ, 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 ନାଇଁ ଶୁନବାର୍। ମାଫ କର ହୁଜୁର, ମାଫ କର, ମୁଇଁ ନାଇଁ ଦେଇପାରେ ହୁଜୁର। ବାଧ୍ୟ ଦେବୁ ତୁଇ। ମତେ ମାଫ କର ହୁଜୁର। କାଣା ମାଫ କର? ନାଇଁ। ଦେଇପାରେ ହୁଜୁର। ଦୁଇଟା ଛୋଟ ଛୋଟ ଛୁଆ ଅଛନ୍। ମୋର୍ ଦୁଇଟା ଛୋଟ ଛୋଟ ଛୁଆ ଅଛନ୍ ହୁଜୁର। ତୁଇ ଖୋଲ, ତୁଇ ଖୋଲ ବୋଲଛେ। ମତେ ମୋର୍ ଫାର୍ମ ହାଉସ କରବାର ଅଛେ, ଯେ କୌଣସି ହାଲତରେ ମତେ ଇ ଜାଗା ଏକା ଦରକାର। ଆର୍ ଇ ଜାଗା ତୁଇ ମତେ ବାଧ୍ୟ ଦେବୁ ତୁଇ। ବାଧ୍ୟ ଦେବୁ। ବାଧ୍ୟ ଦେବୁ ତୁଇ। ବାଧ୍ୟ ଦେବୁ ତୁଇ। ବାଧ୍ୟ ଦେବୁ। ଚିନ୍ତା ନି କର, ମୁଇଁ ଅଛେଁ ନା ତୁମର ସାଙ୍ଗେ। ଆମେ ଯିମା, ଆମେ ଯିମା ଦାଦା ପାଖକେ। ଆମେ ଦାଦାକେ ଯାଇକରି ଧରି ଆନମା। ତୁମେ ନାଇଁ କାନ୍ଦ ଶିଖା, ନାଇଁ କାନ୍ଦ ତୁମେ। ବୁଝିଲ କେଁ? ଏ ମାର୍କଣ୍ଡକେ ମୁଇଁ କହୁଛେଁ ଏଇଟା। 1.5 ବରଷ ହେଲା ମତେ ବନ୍ଧୁ ଅଛି। ହେ ତାର 8 ଏକର ଜମି କମ୍ ସେ କମ୍ ହେଇଗଲା, ଆମର ଫାର୍ମ ହାଉସଟା ବେଟର ହେବା ବୋଲି ମୁଇଁ ଭାବୁଛେଁ। ବୁଝିପାରିଲ? ତ ଫାଇନାନ୍ସ ବାବଦରେ ମୁଇଁ ନାଇଁ ଭାବବାର୍, ହେଟା ଟିକେ ଆମେ ଯଦି ଲାଗିକରି ଫାଇନାନ୍ସ ତ କରିଦେମା, ତ ବେଟର ହେବା। ମାନେ ଗୋଟେ ପ୍ରୋଜେକ୍ଟ କଲେ ଆମର ଠିକ୍ କାମ ଦେବା ବୋଲି ମୁଇଁ ଭାବୁଛେଁ। ତ ବେଟର ହେବା ଆମେ ଫାଇନାନ୍ସିଆଲଟା, ଆମେ ଜାଗାଟା କେନ୍ତା ଯଦି ଆମେ ପାଇଯାତା, ବେଟର ହେବା। କମ୍ ସେ କମ୍ ଜାଗାର କ୍ୱାଲିଟି ଅଛି, ମୁଇଁ ତ ଭାବୁଛେଁ। ଆମେ ଯଦି କିଛି ଫାର୍ମ ହାଉସ୍ କର୍ମା, ପ୍ରୋଜେକ୍ଟ ଯଦି କର୍ମା, ମାନେ ବେଟର ସବୁଦିନ ଗୋଟେ ଭଲ୍ ଲାଗ୍ବା। ବ୍ୟାଙ୍କର ଯେତ୍କି ଦାଦା! ଏ ଦାଦା! କିଏ ବେ ତୁଇ? କାଣା କରୁଛୁ ଇନେ? ମୁଇଁ କିଏ ତୁଇ ନି ଜାନି? ମୁଇଁ ସେ ମୁରଲୀର ପୁଅ, ଯାହାକେ 20 ବରଷ ତଲେ ଇ ଜାଗା ଆମର୍ ଥିଲା। ମୋର୍ ବାପାକେ ତୁଇ ମାରି ନେଇଥିଲୁ ବା ଇ ଜାଗାରେ। ଆଜି ମୁଇଁ ଆସିଛେ ଇ ଜାଗା ନେବାର୍ ଲାଗି, ତୁଇ ପଲା ଇ ଜାଗା ଛାଡ଼ିକିରି। ଓ, ମୁନ୍ନା, ମୁରଲୀର ପୁଅ ମୁନ୍ନା। ମୁରଲୀର ପୁଅ ମୁନ୍ନା। ଠିକ୍ ହେଲା ରେ ବାବୁ, ତୋତେ ବହୁତ ଦିନ ମୁଇଁ ଖୋଜୁଥିଲି। ଯା ହଉ, ଆଜି ଆସିଗଲୁ। ଆ, ଆ, ପାଖ୍କେ ଆ, ଶୁନ୍, ଗୁଟେ ଦସ୍ତଖତ ଦରକାର ରେ ବାବୁ, ଦସ୍ତଖତଟେ ତୁଇ ଦେଇଦେବୁ। ଆରେ ମୁଇଁ ଦସ୍ତଖତ ଦେମି କି ତୁଇ ପଲାବୁ ବା? ଏ ମୁନ୍ନା, ତୁଇ ବେଶୀ ନାଇଁ ରାଗ, ରାଗଲେ ଦିହି ଖରାପ ହେସି। ଦେଖ ବାବୁ, ଜୀବନ ଥିଲେ ଯିବୁ କା। ଆସିଛୁ ବେଲେ ଦସ୍ତଖତଟା ଦେବୁ ଆଉ ଯିବୁ। କାଁ ବୋଲଛୁ ବା? ଆଉଥରେ। ନାଇଁ ଦିଏ ବା। ନାଇଁ ଦଉ। ଦସ୍ତଖତ ନାଇଁ ଦଉ। ଏଇ, ଏଇ। ଦସ୍ତଖତ ନାଇଁ ଦିଏ। ଯେ ଗୁରୁ, ତାର ବହେନଟେ ବି ଅଛେ। ଇମିଡିଏଟ୍ ତାକେ ନିଅ, କ୍ରସରରେ ବାନ୍ଧ, ଆଉ ସକାଳୁ ସକାଳୁ ତାର ବହେନ ଯେନ୍ତା ହେବା, ତାର ବ୍ୟବସ୍ଥା କର। ଇ ବି ଦସ୍ତଖତ ଦେବା, ତାର ବହେନ ବି ଦସ୍ତଖତ ଦେବା। ଅଲବତ ହେବା ଆଜ୍ଞା। ଆରେ ବହେନ ବି ଦରକାର ନା ଦସ୍ତଖତ? ସରକାରୀ ହିସାବରେ ଆମକୁ ଦୁଇ ଭାଇ ବହେନ ଦସ୍ତଖତ ଦରକାର। ଚଲୋ ବା। ହ୍ୟାଲୋ, କିଏ? ରାଜା! ଏ, ଚୁପ୍! ତୁଇ ମୁନ୍ନାର ବହେନ କେଁ? ହଁ। ନାଇଁ ଆବନି, ନାଇଁ ଆ। ଓହୋ। ନାଇଁ ଆବନି, ନାଇଁ ଆ। ଏ, ତୁଇ ଯଦି ତୋର ଦାଦାକେ କାଲି ଦେଖବାର୍ ଲାଗି ଚାହୁଁଛୁ, କାଲି ଇନକେ ପହଞ୍ଚୁ। ବୁଝଲୁ? ଏ, ଏଟାକେ ଇମିଡିଏଟ୍ କ୍ରସରକେ ନିଅ ବାନ୍ଧ, ଆର୍ ତାର ବହେନକେ ସକାଳ ସକାଳ ଡକ। ଦସ୍ତଖତ ନାଇଁ ଦିଏ। ଦସ୍ତଖତ ଦେବୁ, ତୁଇ ବି ଦେବୁ, ଆର୍ ତୋର ବୁଆଇ ବି ଦେବା ଦସ୍ତଖତ। ନାଇଁ ଦେବୁ! ବାଧ୍ୟ ଦେବୁ! ନାଇଁ ଦେବୁ, ଦେବୁ! ଦସ୍ତଖତ ନାଇଁ ଦିଏ। ଦସ୍ତଖତ ଦେସୁ କି? ଠିକ୍ କି ନା ବେ? ଏଇ! ବହୁତ ଚେଷ୍ଟା କଲା ମାଲିକ, ଦସ୍ତଖତ ଦେବା ଲାଗି ପୁରା ନାରାଜ ଅଛେ। ନାରାଜ ଅଛେ? ଇ ଦସ୍ତଖତ ଗୁଟେ ଲାଗି ଏତେ ଟାଇମ୍? ଏତେ ଏତେ ଲୋକ୍ କାଣା କରୁଛେ ନେ? ଇ ଦସ୍ତଖତ ଗୁଟେ ତାର ବହେନକେ ନାଇଁ ପାରବାର, ଦସ୍ତଖତ ଗୁଟେ ନାଇଁ କରି ପାରବାର। ଫାଲତୁରେ ଗୁନ୍ଦଲେ ହଉଛ ଖାଲି। ହାଁ। ଆରେ ମାଲିକ ଆସଲା। ରଣା, ତୁଇ କାଣା ଭାବୁଛୁ ନିଜକେ ନିଜ୍? ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ନିରୀହ ଲୋକମାନଙ୍କର ସମ୍ପତ୍ତିକେ ହଡ଼ପ କରି ଚାଲିଛୁ। ଆଜି ଯାର୍ ସମ୍ପତ୍ତି ଉପରେ ତୁଇ ଠିଆ ହେଇଛୁ, ଯାର୍ ଜମି ଉପରେ ତୁଇ ଠିଆ ହେଇଛୁ, ସେ ହଉଛନ୍ ମୁନା ଭାଇ। ଆଉ ମୁନା ଭାଇ କେଭେ ଏକଲା ନାଇଁ ନ, ତାଙ୍କର ସାଙ୍ଗେ ମୁଇଁ ଅଛେଁ। ଆର୍ ମୁଇଁ ଯଦି ଅଛେଁ, ମୋର୍ ସାମନାରେ ତୁଇ ମୁନା ଭାଇକେ ଟଚ୍ କରି ନି ପାରୁ। ଗୁଟେ କଥା ମନେ ରଖ, ତୋର୍ ଇ କାଲାବାଜାରୀ କାମ, ତୋର୍ ଇ ଚୋରି କାମ, ସବୁ କଥା ପୁଲିସରେ ମୁଇଁ କହି ସାରିଛେଁ। ହଁ, ପୁଲିସ ଆସୁଛେ, ତୋତେ ପୁଲିସ ଆରେଷ୍ଟ କରବା, ଜେଲକେ ଯିବୁ, ଜେଲରେ ସଡ଼ବୁ, ଜେଲରେ ମରବୁ। ଏ ଜେଲରେ ଦେଖାବୁ ମତେ, ରାଣାକେ ଜେଲରେ ଦେଖାବୁ। ଆର୍ ରାଣା ସାଙ୍ଗେ ଲାଗବାର୍ ଲାଗି ଦୁଇଟା କଲିଜା ଦରକାର, ଦୁଇଟା କଲିଜା ଦରକାର। ଏଇ! ଦାଦା, ଦାଦା। ଠିକ୍ ହେ। ଶିଖା, ତୋର ଇ ଅଭାଗା ଭାଇ ଆଜିର୍ ଦିନେ ତୋତେ କିଛି ନି ଦେଇ ପାରଲା। ବାବୁ, ମୋର୍ ବହେନ୍‌କେ ପାଇଲ, ମୋର୍ ବହେନ୍‌କେ ପାଇଲ, ତାର୍ ସବୁ ଦୁଃଖ ସୁଖ ତମେ ବୁଝବ ବାବୁ। ଶିଖା, ଦେଖ ବନି, ତାକର୍ କଥା ମାନିକରି ରହେବ। ଦାଦା, ସବୁ ଭାଇ ଜୁନ୍ତିଆରେ ଭାଇମାନେ ତାଙ୍କର୍ ବହେନ୍‌କେ ଗିଫ୍ଟ ଦେସନ୍, ହେଲେ ଆଏଜ୍ ମୁଇଁ ତମକେ ଗୁଟେ ସ୍ପେଶାଲ ଗିଫ୍ଟ ଦେମି, ଯେନ୍ଟା କି ତମର୍ ସାଙ୍ଗେ ସାରା ଦିନ ଲାଗି ରହେବା। ଆରେ, ଇଟା ତ ମୋର୍ ଅଟୋର ଚାବି। କେନୁ ପାଇଲୁ ବୋ? କାଁ ହେଲା? ଇଟା ତ ମୋର୍ ରାଜା ଟେମ୍ପୋ ଏ, ତୁଇ କାହିଁ ଇନୁ? ରାଜା ଫାଜା କିଏ ମୁଇଁ କିଛି ଜାନେନି। ସକାଲୁ ଆଏଜ୍ କାଏଲ୍ ମୁନା ଦା ଠାନୁ ଗାଡ଼ିଟା ଘିନିଛେଁ ଆମେ। ଛାଡ଼, ଛାଡ଼, ଧର୍, ପଏସା ଧର୍, ଆରୁ ମୋର୍ ଚେନ୍ ଧର୍, ଆର୍ ଜଲଦି ମୋର୍ ରାଜାର ଗାଡ଼ି ମତେ ରିଟର୍ନ କର, ଯା ଇନୁ। ଏ ଝି ରେ, ତୁଇ ଆଇଛୁ? ହେଲା, ତମର ଏ ଭାଇ ବହେନର ପ୍ୟାର ଦେଖିକିରି ମତେ ଜେଲସ୍ ଫିଲ୍ ହେଲାନ। ଇ ପ୍ରକୃତରେ ଇ ଭାଇ ବହେନର ସମ୍ପର୍କଟା ନିଆରା ଏ। ତୋର୍ ଖୁସି ନେ ମୋର୍ ଖୁସି ରେ ମୋର୍ ରାଜା।